ଦେଖୁନ୍ ଇ କଲେକ୍ସନ ଦେଖଲା ପରେ ଆପଣମାନେ ବିଲକୁଲ ବି ଥାବେ ରହି ନାଇଁ ପାରନ୍। ଦେଖୁନ୍ ସାଇନିଂ ଆପଣମାନେ ଦେଖୁନ୍, ଘର ଭିତରେ ସମ୍ବଲପୁରୀ ଶାଢ଼ୀ ସାଇନିଂ ହଉଛେ। ତ ଅନ୍ଦାଜା ଲଗୁନ୍, ଇ ଶାଢ଼ୀ ପିନ୍ଧିକିରି ଭଟାକେ ବାହାରିବେ ତ କେନ୍ କିସମେ ଇ ଶାଢ଼ୀ ଦିଶବା। ନାନୀ, ଇତାର ମୁହଁ ଟିକେ ଦେଖିଦେବେ ତ, ବନେ ସୁନ୍ଦର ଲାଗୁଛେ। ଆରେ ୱାହ, ପୁରା ପାଟ ଶାଢ଼ୀ ଲେଖେ କାମ ହେଇଛେ। ଆପଣମାନେ ଦେଖୁନ୍, ପୁରା ପାଟ ଶାଢ଼ୀ ଲେଖେ କାମ ହେଇଛେ। ଆର୍ ଇଟା ଆମକୁ ଫାଇନାଲ କେତେ ଲଗାବେ? ବାପରେ, କାମ କେତେ ସଫା ହେଇଛେ। ଦେଖୁନ୍ ଡିଜାଇନ ଆର୍ କ୍ୱାଲିଟି ଆପଣମାନେ ଦେଖୁନ୍, ମୁଇଁ ଆପଣଙ୍କୁ କ୍ୱାଲିଟି ବି ଦେଖେଇ ଦଉଛେ, ଆପଣମାନେ ଦେଖଲେ ଜାନି ପାରବେ। ଦେଖୁନ୍, ପୁରା ଫାଇନ ସୂତା ହେ। ଆଉ ଦେଖୁନ୍, ପୁରା ଟାଇଟ୍ ବୁନେଇ, ପୁରା ଟାଇଟ୍ ବୁନେଇ, ବିଲକୁଲ ବି ଜାଲି ଜାଲି ନାଇଁ ନ। ନାନୀ, ଧଡ଼ି ସବଟା ପଡ଼ିଛେ। ଆର୍ ଇଟା ପାଟଲି ଡିଜାଇନ ହେ। ଆରେ ବାବା, ଦେଖୁନ୍, ନାନୀ ଘରେ ଇଥର ପୁରା କମାଲ ଧମାଲ ବବାଲ ମଚେଇ ଦେଲେ। ଦେଖୁନ୍, ଇନ୍ତା ଡିଜାଇନରେ ପାଟଲି ମଡେଲ ଆନିଛନ୍ ନାନୀ। ବେଲେ କୁଞ୍ଚରେ ଇ ହଲଦିଆଟା ପଡ଼ବା କି ଇଟା ପଡ଼ବା? ଇ ଲାଲଟା ପଡ଼ବା ନା? ବନେ ସୁନ୍ଦର କାମ ହେଇଛେ। ଏନ୍ତା ଧଡ଼ି ସବଟା ରହେବା। ଆର୍ ରେଟ୍ ରଖିଛନ୍। ନାନୀ ଜୁହାର, କେନ୍ତା ଅଛ ନାନୀ? ତ ନାନୀ, ଆଜିର୍ ଭିଡିଓରେ ଆମକୁ କେତେରୁ କେତେ ଭିତରେ ଦେଖବାକେ ମିଲବା? ମୋର୍ ପାଖେ ତ ସବୁ ରେଞ୍ଜରେ ଅଛି। ହଁ। ବାକି ଏବେ ଏଇଟା 4000-4500ରେ ଡବଲ ବର୍ଡର ଦେଖମା, ତାପରେ ଟ୍ରିପଲ ବର୍ଡର ସବୁ ଦେଖମା। ବାପ ରେ ବାପ। ତାପରେ ଡବଲ ବର୍ଡର, ଟ୍ରିପଲ ବର୍ଡର ସରଲା ପରେ ସିଙ୍ଗଲ ବର୍ଡରରେ ଗୁଡ଼ାଦୁ ଦେଖାମା। ଆଚ୍ଛା, ଆର୍ ପାଟ ଇଥର ନୂଆ ବୁନଲା କାଣା ଆସିଛେ ନିଜରଟା? ହଁ, ପାଟ ତ ଆସିଛେ ବହୁତ କଲେକ୍ସନ, ଆଉ ଗୋଟେ ଭିଡିଓରେ ଦେଖାମା। ଚାଲ ଠିକ୍। ତ ନାନୀଙ୍କର ସାଙ୍ଗେ ଯୋଗାଯୋଗ କରବାର୍ ଲାଗି ଡିସପ୍ଲେରେ ମୁଇଁ ନାନୀଙ୍କର ହ୍ୱାଟ୍ସଆପ୍ ନମ୍ବର, କଲିଂ ନମ୍ବର ଆଉ ଆଡ୍ରେସ ସବୁ କିଛି ମେନସନ କରିଦେଇଛେଁ। ଆପଣଙ୍କୁ ନାନୀଙ୍କର ସାଙ୍ଗେ ଯୋଗାଯୋଗ କରବାର ଅଛେ କି କିଛି ବି ଅସୁବିଧା ହଉଛେ, ତ ଯେନ୍ ନମ୍ବର ମୁଇଁ ଦେଇଛେଁ ସେଥି କଣ୍ଟାକ୍ଟ କରବେ। ଦେଖୁନ୍, ଆଜି ବହୁତ ଖାସ୍ କଲେକ୍ସନ ଚାରଟା ଆଇଛେ ରାମା ଗ୍ରୀନ ଉପରେ। ଆରେ ବାପ ରେ ବାପ! ଇତାର ଲାଷ୍ଟକେ ମୁଇଁ ଦେଖାମି ଆର୍ ଇତାର ଖାସିୟତ ବି କାଣା ଦିଆ ହେ ମୁଇଁ କହେମି। ଆଚ୍ଛା, ଆଚ୍ଛା। ତ ଚଲୁନ୍, ଇ ଭିଡିଓରୁ କଲେକ୍ସନ ଦେଖବାଟା ଷ୍ଟାର୍ଟ କର୍ମା। ନାନୀଙ୍କର ନିଜର ବୁନଲା କଲେକ୍ସନ କାଣା ନୂଆ ଆସିଛେ, ଷ୍ଟାର୍ଟ କରୁନ୍ ନାନୀ। ଦେଖୁନ୍, ଇଟା ଡବଲ ବର୍ଡରରେ, ଇଟା ସୂତା ଫୁଲ ବର୍ଡର ଅଛେ। ଆଚ୍ଛା। ଆଉ ଇଟା ପଡବା 4600 ଟଙ୍କା। 4600। ଦେଖୁନ୍, ନାନୀଙ୍କର ନିଜର ଘରୁଆ ବୁନଲା କଲେକ୍ସନ ହେ, ଆର୍ ବୁନେଇର କ୍ୱାଲିଟି ଆପଣମାନେ ଚେକ୍ କରୁନ୍, କେତେ ସୁନ୍ଦର ଆଉ ସଫା ହେଇଛେ। ଗୋଟେ ଦେଖୁନ୍, 5500ରେ ଆସବା। 5500। ହଁ। ନାନୀ ବହୁତ ଡିମାଣ୍ଡ କରୁଥିଲେ କି ଏନ୍ତା ସିଙ୍ଗଲ ସୂତା ଧଡ଼ି କଲେକ୍ସନ ଦରକାର ବୋଲି। ହଁ। ଆଚ୍ଛା, ଦେଖୁନ୍, ବହୁତ ବଢ଼ିଆ କଲେକ୍ସନଟେ ଆନିଛନ୍। ନାନୀଙ୍କର ନିଜର ଘରର ବୁନଲା କଲେକ୍ସନ ଦେଖୁନ୍, ନିଜର ବୁନଲା କଲେକ୍ସନ ହେ। ଆର୍ ବହୁତ ସୁନ୍ଦର ଲାଗବା। ଆର୍ ଥରେ ନାନୀ ତାର ଦାମ କ୍ଲିୟର କରିଦେବେ। 5500 ଆସବା। 5500 ଟଙ୍କା। ତ ଭିଡିଓର ଲାଷ୍ଟ ପଟିଆ ତକ୍ ଦେଖୁନ୍, କେନ୍ତା କେନ୍ତା କଲେକ୍ସନ ଆସିଛେ ଆପଣମାନେ ଜାନିପାରବେ। 6000 ଟଙ୍କା ଆସବା, ଡବଲ ବର୍ଡର। ଡବଲ ବର୍ଡର ଇଟା 6000। 6000। ଦେଖୁନ୍, କାମ କେତେ ସଫା ସଫା ହେଇଛେ। ହେନ୍ତି ତ ଆପଣମାନେ ସବୁ ଜାଗାରେ ଡବଲ ଧଡ଼ି ଦେଖୁଛନ୍, ହେଲେ ଏତ୍କି ସଫାରେ ଆପଣଙ୍କୁ କାମ କେନ୍ସି ଠାନେ ନାଇଁ ମିଲୁଥିବା। ଦେଖୁନ୍ ଇ କଲେକ୍ସନ। ପୁରାପୁରି ସଫା, ପୁରାପୁରି ନୂଆ କଲେକ୍ସନ। ପୁରା ନୂଆ କଲେକ୍ସନ ଆଉ ସଫା ସଫା କାମ। ପାଖୁ ଦେଖୁନ୍ ଇ କଲେକ୍ସନ। ନାନୀ, ଇତାର ଦାମ କ୍ଲିୟର କରବେ? ଇଏ ବି 6000 ଆସବା। 6000 ଟଙ୍କା। ରାମା ଗ୍ରୀନରେ ଅଛେ। ଇଟା ବି 6000 ଟଙ୍କା। 6000 ଟଙ୍କା। ଦେଖୁନ୍ କଲେକ୍ସନ ଭେରାଇଟି। କାମ ଦେଖି ପାରୁଛନ୍, ଇଟା ଶଙ୍ଖ ଆଉ ମାଛ ବାଗି ଡିଜାଇନ ହେଇଛେ। ହଁ, ହଁ। 6000 ନାନୀ? 6000। ଠିକ୍। ସବୁ କଲେକ୍ସନ ଆପଣମାନେ ଭଲ୍ ଭାବେ ଦେଖୁନ୍, ମୁଇଁ ଆପଣଙ୍କୁ ଡିଟେଲ ହିସାବେ ଦେଖଉଛେଁ। ଦେଖୁନ୍ ଧଡ଼ି କାମ, ବଡି କାମ। ତ ମାନି ନଉନ୍ ଆପଣମାନଙ୍କୁ ଇ ଶାଢ଼ୀ ଭଲ୍ ଲାଗୁଛେ, ତ ଇ ଶାଢ଼ୀର ଗୁଟେ ସ୍କ୍ରିନଶଟ ମାରବେ, ଏଥି ଗୁଟେ ଟିକ୍ ମାରବେ, ଆଉ ନାନୀକୁ ହ୍ୱାଟ୍ସଆପ୍ କରବେ, ଆଉ ଇ ଶାଢ଼ୀର ଫୁଲ୍ ଫଟୋ ମାଗବେ। ହଁ, ଆଞ୍ଚଲ ଆଉ ସବୁ। ଫୁଲ୍ ଫଟୋ ମିଲିଯିବା। ଆଚ୍ଛା, ନାନୀ ତାର ଦାମ କ୍ଲିୟର କରବେ? ଏଟା ବି 6000। 6000 ଟଙ୍କା। ଆର୍ ଦେଖୁନ୍, ଆର୍ ଗୁଟେ ବଢ଼ିଆ କଲେକ୍ସନ, ଯେନ୍ଟା କି ସୂତାରେ ଧଡ଼ିରେ କାମ ମିଲୁଛେ, ଦେଖୁନ୍। ତାର ବାନ୍ଧ ଇ ହିସାବେ ହେଇଛେ। ଆର୍ ଦେଖୁନ୍, ମୁହଁ ସାଇଡ୍। 4600 ଟଙ୍କା। ନାନୀ, 4600ରେ ଡବଲ ଧଡ଼ି। ଡବଲ ବର୍ଡର, ହଁ। ଦେଖୁନ୍, ଡବଲ ବର୍ଡର ଆସୁଛେ 4600 ଟଙ୍କାରେ। କାମ ଦେଖି ପାରୁଛନ୍। ତାର ବାଦେ ଦେଖୁନ୍, ଇଟା କାଣା ନାନୀ କହେସନ୍ କି? ଉତ୍କଳ ଲକ୍ଷ୍ମୀ। ଉତ୍କଳ ଲକ୍ଷ୍ମୀ, ଉତ୍କଳ ଲକ୍ଷ୍ମୀ। ଆଚ୍ଛା, ଉତ୍କଳ ଲକ୍ଷ୍ମୀରେ ତ ବହୁତ ଭେରାଇଟି ଆଏସି। ଦେଖୁନ୍। ବହୁତ ତିନ୍ ଚାରଟା ଅଛେ ମୋର୍ନ। ଆଚ୍ଛା। ଆଉ ସବୁ ଭେରାଇଟିର ଅଛେ, ଇଟା ଡବଲ ବର୍ଡର ଅଛେ। ଆଚ୍ଛା, ଇଟା ଡବଲ ବର୍ଡର ଆଏ। ହଁ। ଆଚ୍ଛା, ଆଚ୍ଛା, ଦେଖୁନ୍, ଇଥି କାଣା ଖାସ୍ କାମ ହେଇଛେ ବେଲେ ଆପଣମାନେ ଭଲସେ ଦେଖି ଦଉନ୍। ସୂତା ଧଡ଼ି ହେଇଛେ, ଡବଲ ବର୍ଡର। ଆଚ୍ଛା, ଡବଲ ବର୍ଡର ଆସୁଛି। ତାରପରେ ଆର୍ ଗୁଟେ କଲେକ୍ସନ ଦେଖୁନ୍, ଯେନ୍ଟା କି ଆପଣମାନଙ୍କୁ ସପ୍ଟା କାମ ମିଲବା, ଆଉ ରୁଦ୍ରାକ୍ଷ ଡିଜାଇନରେ ଡବଲ ଧଡ଼ି ମିଲବା, ଆଉ ସୂତା ଯେନ୍ଟା ହଉଛେ ପାଟରେ କାମ ହେଇଛେ। ଦେଖୁନ୍ ଶାଢ଼ୀର କାମ। ପାଟ ବାଗି ଲାଗୁଛେ। ପୁରା ପାଟ ବାଗି ଲାଗୁଛେ। ଦେଖୁନ୍ ଭଲ୍ ଭାବେ ମୁଇଁ ଆପଣଙ୍କୁ ଭଲସେ ଦେଖଉଛେ। ଦେଖୁନ୍। ଆଚ୍ଛା, ଇଟାର ଦାମ କ୍ଲିୟର କରବେ? 8200 ଟଙ୍କା। 8200 ଟଙ୍କା। ତ ଆସୁନ୍, ନାନୀକର୍ନେ ପାଟ ଶାଢ଼ୀ କଲେକ୍ସନ ମାନେ ଅଛେ, ଯେନ୍ଟା କି ଇ ଆଲମାରିରେ ଅଛେ, ଆପଣମାନେ ଆଏବେ ତ ପାଇପାରବେ। ଆଜିର ଭିଡିଓ ଖାସ୍ ସୂତା ଶାଢ଼ୀ ଉପରେ ଅଛେ। ନାନୀ, ଠିକ୍ କହୁଛେ? ହଁ। ଦେଖୁନ୍, ଆଠ ଧଡ଼ି ବାଲା ସମ୍ବଲପୁରୀ ଶାଢ଼ୀ ନର୍ତ୍ତକୀ ଡିଜାଇନରେ ଆସୁଛେ। ଆର୍ ନାନୀ, ଇତାର ଦାମ ରଖିଛନ୍? 7000। 7000 ଟଙ୍କା। ଦେଖିପାରୁଛନ୍, ସବୁ ଲେଟେଷ୍ଟ କଲେକ୍ସନ ମାନେ ଆଏ। ଆର୍ ଦେଖୁନ୍, ଆରେ ବାହ, ବହୁତ ସୁନ୍ଦର କାମ ହେଇଛେ। ପହେଲା ଥର ଇ ଡିଜାଇନ ଦେଖବାକେ ମିଲୁଛେ, ଦେଖୁନ୍। ଦେଖୁନ୍, ଇଆଡ଼େ ତିନିଟା ବର୍ଡର, ଇଆଡ଼େ ଗୁଟେ ସିଙ୍ଗଲ ବର୍ଡର। ନାନୀ, ତଲେ ତିନିଟା, ହଁ। ଆର୍ ଉପରେ ଗୁଟେ। ଗୁଟେ। ଇଟା ନାନୀ, ତାର ବଡି କାମ ଟିକେ ଦେଖେଇଦେବେ। ହଁ। ଗୁଟେ ଅନୋଖା କାମ ହେଇଛେ। ପୁରା ନୂଆ, ବୋଇତ ଡିଜାଇନ ହେଇଛେ। ଇଟା ମଝିରେ ମୟୂରୀ, ହଁ। ଇଟା ମଝିରେ ବୋଇତ, ବୋଇତ। ଆର୍ ଇଟା ପେପର ଡିଜାଇନ। Paper design. ସେଟା ଗୁଟେ କାଁ ସେବତୀ ଫୁଲ ନା କାଁ ଫୁଲ, ହଁ। ଫୁଟିଛେ। ହଁ। ଆଚ୍ଛା, ଇଟା କେତେ କହୁଛନ୍? 8500। ଦେଖୁନ୍, ଇ ଶାଢ଼ୀଟା 8000 ଟଙ୍କା ପଡ଼ବା। ଠିକ୍। ଏନ୍ତେ ଆମେ ଗୁଟ୍ ଗୁଟ୍ କରି ସବୁ କଲେକ୍ସନକେ କଭର କର୍ମା। ଦେଖୁନ୍, କେତେ କିସ୍ମର କଲର ଶାଢ଼ୀ ମାନେ ସବୁ ଅଛେ। ତ ଇଟା ଦେଖୁନ୍, ଗୁଟେ ମେହେନ୍ଦି କଲର, ଆଉ ଗୁଟେ କାଏଁ କଲର ମୁଇଁ ଜାନି ନାଇଁ ପାରବାର୍। ଏଟା କୋଣାର୍କରେ ଅଛି। କୋଣାର୍କର ଡିଜାଇନ ଅଛେ। କୋଣାର୍କ ଡିଜାଇନ, ଚଉଡ଼ା ବର୍ଡରରେ ମାଛ ହେଇଛି। କାଇଁ ସେ ପାଖେ ଦେଖମା, ପାଖୁ ଦେଖମା। ଦେଖୁନ୍, ଚଉଡ଼ା ବର୍ଡର ହଉଛି ଆଉ ମାଛ ଡିଜାଇନ ହଉଛି ନାଇଁ? ହଁ। ଇଟା କେତେ ଲଗାବେ? ଏଟା ବି 8500। 8000 ଟଙ୍କା। ଦେଖୁନ୍, ହାଫ୍ ହାଫ୍ ହିସାବେ ଡିଜାଇନ ହେଇଛେ। ହଁ। ତାର ବାଦେ ଆର୍ ଗୁଟେ କଲେକ୍ସନ ଦେଖୁନ୍। ଏଟା ବି ଛଅ ବର୍ଡର ଅଛି। ଛଅ ବର୍ଡର। ହଁ, ଦେଖୁନ୍। ସିଙ୍ଗଲ ବାଗିର ଅଛି, ମଝିରେ ଟିକେ ଟିକେ। ବାପରେ, କାମ ଦେଖୁନ୍ କେତେ କ୍ଲିୟର ହେଇଛେ। ପୁରା ଫାଇନ ନାନୀ? ହଁ। ପୁରା ଫାଇନ ହେ। ପୁରା 120 ସୂତା। 120, 120। ହଁ। ଆଚ୍ଛା, ଇତାର ଦାମ କେତେ ଲଗେଇଦେବେ? ଏଟା 7500। 7500 ଟଙ୍କା। କ୍ୱାଲିଟି ବହୁତ ବଢ଼ିଆ ଅଛି। ଦେଖଲେ ଜନା ପଡୁଛେ, ଛୁଇଁବାକେ ବି ନାଇଁ ପଡେ। ପୁରାପୁରି ବହୁତ ବଢ଼ିଆ ଅଛି। ଠିକ୍। ତ ଦେଖମା, ଇତାର ପରେ ଆଉ କାଣା କଲେକ୍ସନ ବାହାରି ଯିବା। ଦେଖୁନ୍ ଇ ଶାଢ଼ୀ, ସବୁ କାମ ଦେଖୁନ୍। ଛଅଟା ବର୍ଡର ଅଛି। ଇଟା ବି ଛଅଟା ବର୍ଡର। ଦେଖୁନ୍ ସବୁ ଡିଜାଇନ। ଅଫିସିଆଲ ପ୍ୟାଟର୍ନରେ ଅଛି। ଆଚ୍ଛା, ଇଟା ଅଫିସିଆଲ ପ୍ୟାଟର୍ନ। ହଁ, ହ୍ୱାଇଟ୍ କଲରରେ। ଇଟା କେତେ ଲଗାବେ? 6300 ଟଙ୍କା ଆସିବା। ନାନୀ, 6300। ହଁ। ଦେଖୁନ୍, କେତେଟା ଧଡ଼ି ପଡ଼ିଛେ ପାଟ ସୂତାରେ। ଏକ, ଦୁଇ, ତିନ୍, ଉପରେ ତିନ୍, ଛଅ। ଛଅ ଧଡ଼ି। ଛଅଟା ଧଡ଼ି ପଡ଼ିଛେ। ଠିକ୍। ତାର ବାଦେ ଦେଖୁନ୍, ରାମା ଗ୍ରୀନ ଆଉ ଲାଲ କଲରରେ ଆସୁଛେ। ଆର୍ ଡିଜାଇନ ଆପଣମାନେ ଦେଖୁନ୍ କେନ୍ତା ହେଇଛେ। ସବୁ କିଛି ପାଖୁ ଦେଖିଲେ ଆପଣମାନେ ଜାନି ପାରୁଥିବେ। ଛଅଟା ବର୍ଡର। ହଁ। ବାପରେ, କଲେକ୍ସନ ଦେଖୁନ୍। ସବୁ ଦେଖି ପାରୁଛନ୍, ପୁରା ହାଇଫାଇ କଲେକ୍ସନ ମାନେ ଆଏ। ରାମା ଗ୍ରୀନରେ ଅଛି। ନାନୀ, ପୁରା ଫିକ୍ସ ଦାମ ବତ। 6800 ଟଙ୍କା। 6800 ଟଙ୍କା। ତ ନାନୀ ଘରେ ଇ ହିସାବେ ଇଥିର୍ ଲାଗି ଦେଖଉଛନ୍, ଭିଡିଓ ବେଶୀ ଲମ୍ବା ନାଇଁ ହଉ ବୋଲି। ଆର୍ ଆପଣଙ୍କୁ ଯେନ୍ ଶାଢ଼ୀ ଭଲ ଲାଗୁଛେ, ସ୍କ୍ରିନଶଟ ମାରୁନ୍। ଅଛି, ବାକି ଲମ୍ବା ହେଇଯିବା ଭିଡିଓ, ହେଥିଲାଗି କମ୍ କମ୍ ଆମେ ସିଲେକ୍ଟେଡ କେତେ ପିସ୍ ଆଣିଛୁ। ଠିକ୍, ଦେଖୁନ୍, କାମ ଦେଖୁନ୍, ସବୁ କ୍ୱାଲିଟି ବାଲା କଲେକ୍ସନ। ହାତୀ ବାଲା ଶାଢ଼ୀ। ହାତୀ ବାଲା ଶାଢ଼ୀ। ହାତୀ ସବୁ ମଜୁରୀ ବି ଅଛି। ମଜୁରୀ ବି ଅଛି, ନାଇଁ କେଁ? ହଁ। ସବୁ ଫାଇନ ସୂତା ଆଉ ଟାଇଟ୍ ବୁନେଇ କଲେକ୍ସନ। ହଁ। ଇଟା କେତେ ଲଗାବେ? ଏଟା 7000। ଦେଖୁନ୍ କଲେକ୍ସନ, ଆପଣଙ୍କୁ ଇ ଶାଢ଼ୀ ଫାଇନାଲ 7000 ଟଙ୍କା ପଡ଼ିଯିବା। ତାର ବାଦେ ଦେଖୁନ୍ ଆର୍ ଗୁଟେ ଭେରାଇଟି, ଗୁଟେ ଗୁଟେ କଲେକ୍ସନ ଆପଣମାନେ ଏକ ସେ ବଢ଼କର ଏକ ପାଇବେ, କେନ୍ସିଟା ଆପଣମାନେ ବାହାନି ନାଇଁ ପାରନ୍, ସବୁ ବଛା ବଛା କଲେକ୍ସନ ହେ। ଆର୍ ଇତାର ଦାମ ଆମକୁ କେତେ ଲଗେଇଦେବେ? 7500। 7500। ଦେଖୁନ୍, ଧଡ଼ିର ଚମକ ଦେଖୁନ୍, ସାଇନିଂ ଧଡ଼ି। ସାଇନିଂ ବାଲା। 7500। ହଁ। 7500 ଟଙ୍କା ରହୁଛେ। ଆର୍ ଦେଖୁନ୍, ନାନୀ ଘରେ ରିଟେଲିଂ ବି ଦଉଛନ୍ ଆଉ ହୋଲସେଲିଂ ବି ଦଉଛନ୍। କିଏ ଯଦି ବେପାର କରବାର ହିସାବେ ଯୋଗାଯୋଗ ଅଛି। ଦେଖୁନ୍, ବର୍ଡରରେ ବି ତାର ଅଛି ଏଇଟା, ପ୍ରଜାପତି ଆଉ ବଡିରେ ବି ଅଛି। ନାନୀ, ଏଇଟା ପ୍ରଜାପତି ହେ? ହଁ, ହଁ। ଆଚ୍ଛା, ଆଚ୍ଛା, ପ୍ରଜାପତି ହେ ନି? ଇଟା ସପ୍ଟା ରହୁଛେ। ଆର୍ ଭାଗେ ଖୋଲିଦେବେ। ଭେରାଇଟିର ପ୍ରଜାପତି ଅଛି। ଇହାଦେ? ଆଚ୍ଛା, ଆଚ୍ଛା, ଦେଖୁନ୍। ଦୁଇଟା ପୁତଲିକେ ପ୍ରଜାପତି ବନା ହେଇଛେ। ଆଚ୍ଛା, ଦୁଇଟା ପୁତଲିକେ ପ୍ରଜାପତି ବନା ହେଇଛେ। ହଁ, ପୁତଲି ମୁଖା ହେଇଛେ, ପ୍ରଜାପତି ଡିଜାଇନ ହେଇଛେ। ଦେଖୁନ୍, ଆପଣମାନେ ଭଲସେ ଦେଖିଲେ ଜାନି ପାରବେ। ଦେଖି ପାରୁଛନ୍, ଇଟା ସେ ମୁହଁ ହେ ନାଇଁ, ମୁଖା, ଇଟା ପ୍ରଜାପତି ବନେଇ ଦେଇଛନ୍। ହଁ। ଆଚ୍ଛା, ଇତାର ସଠିକ୍ ଦାମ କେତେ ଲଗାବେ? ଇତାର ସଠିକ୍ ଦାମ ହଉଛି 8300 ଟଙ୍କା। 8300 ଟଙ୍କା। ତ ଡବଲ ବର୍ଡର ବି ଅଛି, ମାଛ ବର୍ଡର ବି ଅଛି, ଛଅ ବର୍ଡର ଅଛି। ଠିକ୍। ତ ଦେଖମା ଆଉ କାଣା କଲେକ୍ସନ ବାହାରିବା। ତ ଯିଏ ବି ବେପାର କରବାର ହିସାବେ ଯୋଗାଯୋଗ କରବାକେ ଚାହୁଁଛନ୍, ପର୍ସନାଲ କଥାବାର୍ତ୍ତା ଲାଗୁନ୍, ନାନୀ ଘରେ ବେପାର କରବା ଲାଗି ବି ଶାଢ଼ୀ ଦଉଛନ୍ ହୋଲସେଲ ଦାମରେ। ଆର୍ ଇ ଶାଢ଼ୀ ଦେଖୁନ୍, ଇତା ଧଡ଼ି କାମ ଆପଣମାନେ ଦେଖବେ ତ ଖୁସ୍ ହେଇଯିବେ। ଦେଖୁନ୍, ସୁପାରୀ କେତେ ସଫା କାମ ହେଇଛେ, ତାରା କେତେ ସଫା କାମ ହେଇଛେ। ଦେଖୁନ୍, ବାନ୍ଧ କେନ୍ତା ପଡ଼ିଛେ, ଦେଖି ପାରୁଛନ୍? ରାମା green, light colour. ଇଟା ଆମକୁ ଲଗେଇଦେବେ। 7500। 7500 ଟଙ୍କା। ତ ଜଲଦି ଜଲଦି ଯୋଗାଯୋଗ କରୁନ୍। ହଜାର ହଜାର ଲୋକ୍, ଶହ ଶହ ଲୋକ୍ କଲ୍ ମେସେଜ କରୁଛନ୍, ଘରକେ ପହୁଞ୍ଚୁଛନ୍। ଇ ସବୁ କଲେକ୍ସନ ଯାହା ଦେଖୁଛନ୍, ଷ୍ଟକ୍ ଆଉଟ୍ ହେବାକେ ବିଲକୁଲ ବି ବେଲ୍ ନାଇଁ ଲାଗେ। ଛନେକେ ଘଡ଼େକେ ସବୁ ସରିଯିବା, ଗାୟବ ହେଇଯିବା। ଆର୍ ଛଅ ବର୍ଡର ଅଛି। ଛଅ ବର୍ଡର କଲେକ୍ସନ। ଆମକୁ ଲଗେଇଦେବେ ଇଟା? 8200। 8200 ଟଙ୍କା। ଦେଖୁନ୍, ଇ ସବୁ କଲେକ୍ସନ ଯାହା ଦେଖୁଛନ୍, ନାନୀ ଘରେ ହୋଲସେଲ ଦାମ ବତଉଛନ୍, ରିଟେଲ ପ୍ରାଇସ୍ ବିଲକୁଲ ବି ନାଇଁ ଇଟା। ଲେକିନ୍ ଆପଣମାନେ ଇନୁ ଆସବେ ତ ଖଣେ ବି ନେଇ ପାରବେ ହୋଲସେଲ ଦାମରେ, ଖଣେ ନେଲେ ବି ହୋଲସେଲ ଦାମରେ ପାଇବେ ଇନୁ। ନେଲେ ବି ହୋଲସେଲ ଦାମରେ। ଆର୍ ଇଟା ଆମକୁ ଲଗେଇଦେବେ? 7500। ଦେଖୁନ୍, ନାନୀ ଘରେ କ୍ଲିୟର କରିଦେଲେ, ଇ ଶାଢ଼ୀ ଆପଣଙ୍କୁ 7500 ଟଙ୍କା ପଡ଼ବା। ଦେଖିନେଲେ ତ ଇତାର ପରେ ଆମେ ଆଉ କିଛି ଖାସ୍ କଲେକ୍ସନ ଦେଖମା ପାଖୁ। ଦେଖୁନ୍, ମୁଇଁ ଆପଣଙ୍କୁ ପୁରା ଭଲ୍ ଭାବେ ଦେଖାମି। ଦେଖୁନ୍, ଇ ଧଡ଼ି କାମ ଦେଖୁନ୍, ଇନ୍ତା କଲେକ୍ସନ ଦେଖବାଟା, ପାଇବାଟା ମହା ମୁସ୍କିଲ ଏ। ଡିଟେଲ ହିସାବେ ଦେଖାବେ ନାନୀ? ହଁ। ଦେଖୁନ୍, ଯିଏ ପିନ୍ଧିଛନ୍, ତାହାକୁ ଲୋକ୍ ଦେଖୁଥିବେ, ଆଉ ଯେତ୍କି ସଖୀ ଅଛନ୍ ପଚରଉଥିବେ, ତାରିଫ କରୁଥିବେ, ଇ ଶାଢ଼ୀ କେନୁ ଘିନି ଆନଲେ। ନାନୀ, ଇତାର ଦାମ କ୍ଲିୟର କରବେ? 8200। 8200 ଟଙ୍କା। ଇଟା ପୁରା ନୂଆ କଲରଟି ଦେଖୁନ୍। ନୂଆ। ସାଇନିଂ ବାଲା। ଇଟା ସାଇନିଂ ରହୁଛେ ନାଇଁ, ଆଉ ନୂଆ କଲର ଏ। ନୂଆ କଲର ଏ। ନାନୀ, ନେକ୍ସଟ କଲେକ୍ସନ ଆମକୁ ଦେଖାବେ। ଦେଖୁନ୍, ବହୁତ ସୁନ୍ଦର କଲର ଆଉ ଡିଜାଇନ ହେଇଛେ। ପାଖୁ ଆପଣମାନେ ଦେଖୁନ୍, ୱାର୍କ କେତେ ସଫା ସଫା ହେଇଛେ। ନାନୀ, ଫଟାଫଟ ଇତାର ଦାମ କ୍ଲିୟର କରବେ। 7800 ଟଙ୍କା ଆସବା। 7800 ଟଙ୍କା। ନାନୀ, ସାଇନିଂ କଲର। ସାଇନିଂ ଏ ନାନୀ, ଫିକ୍ସ କି କିଛି କମ୍ ବେଶୀ ହେବା? ଫିକ୍ସ। ପୁରା ଫିକ୍ସ ରେଟ୍। ହଁ। ଠିକ୍, ଦେଖୁନ୍। ଇଟାର ଆଉ ଗୋଟେ। ଆଚ୍ଛା ନାନୀ, ଇ ଡିଜାଇନରେ ଆର୍ ଗୁଟେ କଲର ଦେଖଉଛନ୍? ହଁ, କଲର। ଆଚ୍ଛା, ଦେଖୁନ୍। କଲର ଅଲଗା ଅଛି। ଦାମ ତଲ ଉପରେ ହେବା କି କେନ୍ତା? ନାଇଁ, ଦାମ ବି ସମାନ। ସମାନ ରହେବା। 7800। 7800 ଟଙ୍କା। ତ ସବୁ ଶାଢ଼ୀ ଆପଣମାନେ ଭଲ୍ ଭାବେ ଦେଖିପାରୁଛନ୍, ଆଉ ଦାମ ବି କ୍ଲିୟର ହେଇପାରୁଛନ୍। ଯେନ୍ ଶାଢ଼ୀ ଆପଣମାନଙ୍କୁ ଭଲ୍ ଲାଗୁଛେ, ସାଙ୍ଗେ ସାଙ୍ଗେ ଆପଣମାନେ ପରଚେସ୍ କରୁନ୍, ଯେନ୍ଟା ଆପଣମାନଙ୍କର ବଜେଟ୍ରେ ଆସୁଛେ। ଦେଖୁନ୍ ଭେରାଇଟି, ଇଟା ଗୁଟେ କେନ୍ତା ଡିଜାଇନ ହେଇଛେ, ଦେଖୁନ୍ ପାଖୁ ଦେଖିପାରୁଛନ୍? ଜୁଗାର ଡିଜାଇନ। କାଏଁ ବୋଲଛେ ନାନୀ? ଜୁଗାର ଡିଜାଇନ। ଆରେ ବାପରେ, ଏନ୍ତା ନାମ ମୁଇଁ ପହଲା ଶୁନଲି ଆଜି। ଆର୍ ଇଟା କେତେ ଲଗାବେ? 6000। ଇଟା ମାନେ 6000। ଦେଖୁନ୍, ଇ କଲେକ୍ସନ ଦେଖଲା ପରେ ଆପଣମାନେ ବିଲକୁଲ ବି ଥାବେ ରହି ନାଇଁ ପାରନ୍। ଦେଖୁନ୍, ସାଇନିଂ ଆପଣମାନେ ଦେଖୁନ୍, ଘର ଭିତରେ ସମ୍ବଲପୁରୀ ଶାଢ଼ୀ ସାଇନିଂ ହଉଛେ। ତ ଅନ୍ଦାଜା ଲଗୁନ୍, ଇ ଶାଢ଼ୀ ପିନ୍ଧିକିରି ଭଟାକେ ବାହାରିବେ ତ କେନ୍ କିସମେ ଇ ଶାଢ଼ୀ ଦିଶବା। ନାନୀ, ଇତାର ମୁହଁ ଟିକେ ଦେଖିଦେବେ ତ, ବନେ ସୁନ୍ଦର ଲାଗୁଛେ। ଆରେ ୱାହ, ପୁରା ପାଟ ଶାଢ଼ୀ ଲେଖେ କାମ ହେଇଛେ। ଆପଣମାନେ ଦେଖୁନ୍, ପୁରା ପାଟ ଶାଢ଼ୀ ଲେଖେ କାମ ହେଇଛେ। ଆର୍ ଇଟା ଆମକୁ ଫାଇନାଲ କେତେ ଲଗାବେ? 5500। ନାନୀ, 5500? ହଁ। ବାପରେ, ଦେଖୁନ୍, 5500 ଟଙ୍କାରେ ଶାଢ଼ୀ ଆପଣମାନେ ଦେଖୁନ୍, ଖୁଜି ଖୁଜି ନୁରି ନୁରି ଅଥାଇ ଯିବେ, ଫେର୍ ବି ପାଇ ନାଇଁ ପାରନ୍। ଦେଖମା, ଆର୍ କେନ୍ କିସମର ଶାଢ଼ୀ ମାନେ ବାହାରିବା। ଆରେ ୱାହ, କଲର ମ୍ୟାଚିଂ ଦେଖୁନ୍ ଆଉ ଡିଜାଇନ ଦେଖୁନ୍। ହାଫ ହାଫରେ ଅଛି। ଇଟା ହାଫ ହାଫରେ। ବାପରେ, କାମ କେତେ ସଫା ହେଇଛେ। ଦେଖୁନ୍ ଡିଜାଇନ। ନାନୀ, ଇ ଶାଢ଼ୀ ଯତ୍ନେ ରଖଲେ କେତେ ବରଷ ତକ୍ ପୁରା ନୂଆ ଲେଖେ ଲାଗ୍ବା? 10 ବରଷ ତକ୍। 10 ବରଷ। ଦେଖୁନ୍, ଯଦି ଆପଣମାନେ ଇ ଶାଢ଼ୀ ଯତ୍ନେ ରଖବେ ତ ଆରାମ ସେ 10 ବରଷ ପୁରା ନୂଆ ଲେଖେ ବ୍ୟବହାର କରି ପାରବେ। ଆର୍ ଆମକୁ ଇଟା କେତେ ଲଗାବେ? 7500। 7500 ଟଙ୍କା। କଲେକ୍ସନ ଦେଖୁନ୍। ତ ଇ ଥାପିର ଆଉ ଗୁଡ଼ାଦୁ କଲେକ୍ସନ ରହେଲା, ତାର ବାଦେ ସିଲେକ୍ଟେଡ୍ କଲେକ୍ସନ ଇ ଗୁଟେ ଥାପି ଅଛେ, ଆମେ କଭର କର୍ମା। ଦେଖୁନ୍, କେତେ ସୁନ୍ଦର ହେଇଛେ। ଆର୍ କ୍ୱାଲିଟି ଆପଣମାନେ ଦେଖୁନ୍, ମୁଇଁ ଆପଣଙ୍କୁ କ୍ୱାଲିଟି ବି ଦେଖେଇ ଦଉଛେ, ଆପଣମାନେ ଦେଖଲେ ଜାନି ପାରବେ। ଦେଖୁନ୍, ପୁରା ଫାଇନ୍ ସୂତା ହେ। ଆଉ ଦେଖୁନ୍, ପୁରା ଟାଇଟ୍ ବୁନେଇ, ପୁରା ଟାଇଟ୍ ବୁନେଇ, ବିଲକୁଲ ବି ଜାଲି ଜାଲି ନାଇଁ ନ। ଆର୍ ନାନୀ, ଇତାର ଦାମ କ୍ଲିୟର କରବେ? 7000। 7000 ଟଙ୍କା। ତ ଦେଖମା, ଆଉ କେନ୍ତା ଡିଜାଇନ କଲେକ୍ସନ ମାନେ ବାହାରିବା। ଦେଖୁନ୍, ଆର୍ ଗୁଟେ ଶାଢ଼ୀ, ଇତାର ଧଡ଼ି କାମ ଟିକେ ସବୁ ଶାଢ଼ୀ ନୁ ଅଲଗ ହିସାବେ ଅଛେ। ଦେଖୁନ୍, ଇଥି ଟିକେ ସେ ଛୋଟ ଛୋଟ ମାଛ, ସେ କୁତରି ଝୁରି ବାଗି ଡିଜାଇନ ହେଇଛେ। ଛୋଟ ଛୋଟ ମାଛ ଅଛି। ଛୋଟ ଛୋଟ ମାଛ ନାଇଁ? ହଁ। ଆର୍ ଦେଖୁନ୍, ଇଏ ବାନ୍ଧରେ କେନ୍ତା ଲତା ଫୁଲ ପଡ଼ିଛେ, ଇଆଡ଼େ ଗୁଟେ ପତର ବାଗି ଡିଜାଇନ ହେଇଛେ, ଇଆଡ଼େ ପଦମ ଫୁଲ ଉପରେ ଚକ୍ରଟେ ଅଛେ, ଉପରେ ମନ୍ଦିର ଅଛେ, ସିଂହ ଟେରାକୋଟା ଅଛେ। ହଁ। ଆଚ୍ଛା, ଇତାର କେତେ ରେଟ୍ ଲଗାବେ? ଇଟା ବି 7000 ଆସବା। ନାନୀ, 7000? ହଁ। ନାନୀ, ମତେ ଏନ୍ତା ଲାଗୁଛେ, କାଁ ହେଲା ଯେ ମୋର ଅନ୍ତରାତ୍ମା କହୁଛେ, ଆପଣ ଇଟା ମଜା କରୁଛନ୍, କମ୍ ଦାମ ବତଉଛନ୍। ସତେ ଇ ଦାମରେ ମିଲବା? ହଁ। ସତେ ମିଲବା? ହଁ। ତାର ବାଦେ ଦେଖୁନ୍, ଆର୍ ଗୁଟେ ଭେରାଇଟି। ଏଟା କଲର୍ସ ଡିଜାଇନ, ହେଟା ମନ୍ଦିର ଡିଜାଇନ ଦେଖିଲେ, ହଁ। ଏବେ colours design. Colours design collection ଦେଖମା। ଦେଖୁନ୍, କଲର୍ସ ଡିଜାଇନ, ସବୁ ଶୁଭ ଡିଜାଇନରେ, ଶୁଭ ଡିଜାଇନରେ ଶାଢ଼ୀ। ହଁ। ନାନୀ, ଇ ଧଡ଼ିଟା କଲା ହେ କି କେନ୍ତା ହେ? ନାଇଁ, ନାଇଁ, କଫି ଅଛି। କଫି ହେ? ହଁ। ମାନେ ସବୁ ଶୁଭ ଜାଗାରେ ବ୍ୟବହାର ହେବା? ବ୍ୟବହାର ହେବା ନା? ହଁ। ଦେଖୁନ୍, କାମ ପାଖୁ ଟିକେ ଦେଖି ଦଉଛେ, ଅଲ୍ଟ୍ରା ଜୁମ୍ ହିସାବେ। ଆର୍ ଇତାର ଦାମ କ୍ଲିୟର କରବେ? 7500। 7500 ଟଙ୍କା। ସବୁ ହାଇ ଫାଇ A1 collection ମାନେ ଆଏ। ନେକ୍ସଟ ଭେରାଇଟି ଦେଖୁନ୍, ଆର୍ ଇତାର ଆମେ କାମ ଦେଖମା ଆଉ ଦାମ ଜାନମା। ଦେଖୁନ୍, ଯେତେ ବି ଲମ୍ବା ହେଇଥାଉନ୍, ଚଉଡ଼ା ହେଇଥାଉନ୍, ମୋଟା ହେଇଥାଉନ୍, ପତଲା ହେଇଥାଉନ୍, ଇ ଶାଢ଼ୀ କାହାକୁ ବି ଛୋଟ ନାଇଁ ପଡ଼େ। ଏତ୍କି ଲମ୍ବା ଚଉଡ଼ା ଶାଢ଼ୀ ସବୁ ଆଏ। ଆର୍ ନାନୀ, ଇତାର କେତେ ରେଟ୍ ଫିକ୍ସ କରିଛନ୍? ଇଟାର ବି 7000 ଅଛେ, ଇଟା ବି ଆଠଟା ବର୍ଡର ଅଛେ। ନାନୀ, ଆଠଟା ବର୍ଡର? 7000 ଟଙ୍କା। 7000 ଟଙ୍କା, ଠିକ୍। ନେକ୍ସଟ କଲେକ୍ସନ ଦେଖୁନ୍, ଇଥି କେନ୍ତା କାମ ହେଇଛେ, ବାପରେ, ରାମା ଗ୍ରୀନ୍ ଆଉ ରୟାଲ ବ୍ଲୁ। ଇତାର କାମ ଦେଖମା। ମାଛ ହେଇଛି, ଶଙ୍ଖ ଭଳିଆ ମାଛ ହେଇଛି। ନାନୀ, ଇଟା ମାଛ ଭଳିଆ ଶଙ୍ଖ ଏ? ହଁ। ଆଚ୍ଛା, ବାକି ଇଟା ଶଙ୍ଖ ଏ, ମାଛ ନୁହେଁ। ଆଉ ଇଟା ଗଣେଶ ମୁଖା ବାଗି ହେଇଛି। ଆଚ୍ଛା, ଇଟା ସେ ଗଣେଶ ମୁଖା ଏ। ହଁ। ଆଚ୍ଛା, ଇଟା ଜାଗର ପଡ଼ିଛି। ହଁ। ଠିକ୍, ଠିକ୍, ଠିକ୍। ଦେଖୁନ୍, କଲେକ୍ସନ କେନ୍ କିସମେ ହେଇଛେ, ଦେଖି ପାରୁଛନ୍। ନାନୀ, ଇ ସବୁ କଲେକ୍ସନ ଏଥର ଚାର୍ ପାଞ୍ଚ ଯୁଡ଼ା ଆନିଛନ୍ କି ସିଙ୍ଗଲ ସିଙ୍ଗଲ ପିସ୍ ଅଛେ? ନାଇଁ, ଦୁଇ ତିନି ଯୁଡ଼ା ଅଛି। ମାନେ ବେଶୀ ଷ୍ଟକ୍ ନାଇଁ ନ। ହଁ। ତ ଜଲଦି ଜଲଦି ଆପଣମାନେ ଇ ସବୁ ଆପଣମାନେ ବୁକ୍ କରୁନ୍ ନାଇଁ ହେଲେ। ତାର ଦେଖୁନ୍ ଖାସ୍ ଯେ ଇନ ଡବଲ ବର୍ଡର ଅଛେ, ଆଉ ଦୁହି ସାଇଡ୍ ରେ ସିଙ୍ଗଲ ବର୍ଡର। ଯେନ୍ଟା କି ପିନ୍ଧଲେ ଆମର ଲୁକି ଯାଉଛି ଇଆଡ଼େ ଡବଲ ବର୍ଡର। ହଁ, ହଁ। ବୋଇଲେ ସେଥିଲାଗି ସିଙ୍ଗଲ ବର୍ଡର ସାଇଡ୍ ରେ। ପୁରା ମାନେ ଭାବ ବିଚାର କରି ଶାଢ଼ୀ କରିଛନ୍। ଆଉ ମଝିରେ ଡବଲ ବର୍ଡର ହେଇଛି। ଦେଖୁନ୍, ମାନେ ସେ ଉପର ଧଡ଼ିଟା ସୋସ୍ ତ ହେଟା ତ ସେ ଭିତରେ ରହିଯାଇସି ନାଇଁ କେଁ? ହଁ। ଆଚ୍ଛା, ବାକିଟା ଏଟା ସବୁ ଡିଜାଇନ ଆଏସି। ତ ପୁରାପୁରି ପ୍ଲାନିଂ ହିସାବେ, ଖର୍ଚ୍ଚା ବଚାବାର ହିସାବେ ଫୁଲ ଧମାକା କଲେକ୍ସନ ଦେଇଛନ୍। ନାନୀ, ଇତାର ଦାମ କ୍ଲିୟର କରବେ? ଏଟା 8500। 8000 ଟଙ୍କା। ନାନୀ, ଆର୍ ଗୁଟେ ଧଡ଼ି ପଡ଼ିଥିଲେ ଇ ଶାଢ଼ୀ ଦାମ କେତେ ହେଇଥିତା? ଆଉ ଗୁଟେ ଧଡ଼ି ପଡ଼ିଥିଲେ ଆଉ 500-300 ଅଧିକା। ଅଧିକା ହେଇଥିତା ନାଇଁ? ହଁ। ବହୁତ ବଢ଼ିଆ, ବୁନକର ଆଜ୍ଞାଙ୍କ ଦିମାଗ କେ ମାନବାକେ ପଡ଼ବା, ବହୁତ ବଢ଼ିଆ କଲେକ୍ସନ ଦେଇଛନ୍। ଏଥର ଆମେ ଦେଖମା ଇ ଥାପିରୁ କଲେକ୍ସନ। ଏଟା ସିଙ୍ଗଲ ବର୍ଡର ଉପରେ ଦେଖମା। ଆଚ୍ଛା, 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 ବନେ ଡିମାଣ୍ଡିଂ କଲେକ୍ସନ ହେ, ପୁରା କମେଣ୍ଟ ସେକ୍ସନ ଭରି ଗଲାନ, ସିଙ୍ଗଲ ଧଡ଼ି ଶାଢ଼ୀ କଲେକ୍ସନ ଆନୁନ୍ ବୋଲି। ଆର୍ ଏଟା ତ ଆମର ଅଶ୍ବିନୀ ହେ। ଅଶ୍ବିନୀ। ଦେଖୁନ୍, କାମ କେନ୍ତା ହେଇଛେ। ଆର୍ ଦେଖୁନ୍, ଆପଣମାନେ ସବୁଠାନେ ଦେଖୁଛନ୍ ଅଶ୍ବିନୀ ଶାଢ଼ୀ, ଦାମ ବି ଜାନୁଛନ୍, ହେଲେ ଇତାର କ୍ୱାଲିଟି ଆପଣମାନେ ଚେକ୍ କରୁନ୍, ଆପଣମାନେ ଜାନିପାରବେ ଆକ୍ଚୁଆଲି ଶାଢ଼ୀ କେନ୍ତା ହେ। ନାନୀ, ଦାମ ସମସ୍ତଙ୍କର ଲାଗି କେତେ ଟଙ୍କା ରଖବେ? ଏଟା 5800 ଟଙ୍କା। ନାନୀ, 5800? ହଁ। ନାନୀ, ଯଦି 6000 ବି କହେବେ ନି କେଁ, ଲୋକ୍ ଚାର୍ ଚାର୍ ଖଣ୍ଡ ନେବେ। ଶାଢ଼ୀ ଡିଜାଇନ ଯେନ୍ତା, ସରି, କ୍ୱାଲିଟି ଆଉ ବୁନେଇ ଯେନ୍ତା ଅଛେ। କ୍ୱାଲିଟି ଅଛି। ପୁରା ବଢ଼ିଆ କ୍ୱାଲିଟି ଅଛେ। ସୂତା ପୁରା ପାଲିଶ ଲାଗୁଛେ। ଦେଖୁନ୍, ଦେଖୁନ୍, କଲେକ୍ସନ ଦେଖୁନ୍। ତାର ବାଦେ ଦେଖମା ଆର୍ ଗୁଟେ କଲର ଉପରେ। Pink colour. ହଁ। ପିଙ୍କ କଲରରେ ଅଶ୍ବିନୀ। ହଁ। ଇଟା ଟିକେ 200-400 ଏତକା ପଡ଼ବା ବୋଧେ? ନାଇଁ, ଇଏ ବି 5800 ଆସବା। 5800। ହଁ। ଦେଖୁନ୍, 5800 ଟଙ୍କା। ତ ଇ ଧୋବଟା ବି 5800। ହଁ। ଆର୍ ଇ ପିଙ୍କଟା ବି 5800। ଠିକ୍। ଏଥର ଦେଖୁନ୍, ନାନୀ କନେ ଅଛେ, ଯେନ୍ଟା କି ଦେଖାବାକେ ଯାଉଛନ୍, କାଁ ବୋଲସନ୍? ଉତ୍କଳ ଲକ୍ଷ୍ମୀ। ଉତ୍କଳ ଲକ୍ଷ୍ମୀ। ଉତ୍କଳ ଲକ୍ଷ୍ମୀ ନାନୀ, ତ ମତେ ଇଟା ଲାଗୁଛେ, ଇଟା ଫାର୍ଷ୍ଟ କପି ବାଗିର ଲାଗୁଛେ। ହଁ, ଇଟା ଫାର୍ଷ୍ଟ କପି। ଇଟା ଫାର୍ଷ୍ଟ କପି ନା? ହଁ। ଇଟା ତ କାହିଁ 9000 ତକ୍ ପହଞ୍ଚି ଯାଏସି। ବାକି ଆମେ ନାନୀ କନୁ ଜାନମା। ପହେଲା ଆପଣମାନେ ଇତାର ବୁନେଇର କ୍ୱାଲିଟି ଆପଣମାନେ ଦେଖୁନ୍, ଇନ୍ତା କଲର ପାଇବାଟା ମହା ମୁସ୍କିଲ ହେ। ନାନୀ, ଆମର ଦର୍ଶକଙ୍କୁ ଟିକେ କ୍ଲିୟର କରିଦଉନ୍, କେତେ ଟଙ୍କା ରଖିଛନ୍? 8800 ଟଙ୍କା। 8800, ପୁରା ଜେନୁଇନ୍ ଦାମ ନାନୀ ଘରେ ଲଗେଇଛନ୍। ଏଇଟା ହୋଲସେଲ ପ୍ରାଇସ୍। ହୋଲସେଲ ପ୍ରାଇସ୍ ହେ। ଦେଖୁନ୍, ନା ହେଲେ ଆପଣମାନେ ଦୁସରା ଠାନୁ କିନୁନ୍, 9000 ଉପରେ ଆପଣମାନଙ୍କୁ ମିଲବା ଇ କଲେକ୍ସନଟା। ହଁ। ତ ନାନୀ, ନେକ୍ସଟ କଲେକ୍ସନ ଦେଖୁନ୍, ଏଟା ତ ଆର୍ ଗୁଟେ ଅଛେ, ବାକି ଇତାର କଲର ଅଲଗ ଅଛେ। ନାନୀ, ଇତାର ଡିଜାଇନ ସମାନ ହେବା କି ଟିକେ ଅନ୍ତର ହେବା? ଇତାର ଡିଜାଇନ ଅଲଗା ଅଲଗା। ଟିକେ ଅଲଗା ଅଛେ, ବନେ ଅଲଗା ଅଛେ। ଇଟା ଅଧିକା ରେଟ୍, ଇଟା କମ୍ ରେଟ୍। ଦେଖୁନ୍, ବନେ ଅଲଗା ଅଛେ ଡିଜାଇନ, ଦେଖି ପାରୁଛନ୍। ଆଚ୍ଛା, ମାନେ କମ୍ ଶସ୍ତା ଅଛେ ବେଲେ କେତେ ଶସ୍ତା ଅଛେ ଆମେ ଜାନମା। କାମ ଆପଣମାନେ ଦେଖୁନ୍, ଇତାର ଧଡ଼ି କାମ ଦେଖୁନ୍, ଆର୍ ଇତାର ଧଡ଼ି କାମ ଦେଖୁନ୍, ବହୁତ ଫରକ ଅଛେ। କେତେ ରେଟ୍ ରଖବେ ଆମର ଅଡିଏନ୍ସ ମାନଙ୍କର ଲାଗି? 6200। ନାନୀ, 6200। ଦେଖୁନ୍। ଅଲଗା କଲର ଗୁଟେ ଦେଖୁନ୍। ନାନୀ, ଇ ଡିଜାଇନ ରେ ଫେର୍ ଆର୍ ଗୁଟେ କଲର। ହଁ। ବାह, ନାନୀ ଘରେ ଇଥର ଧମାଲ ମଚେଇ ଦେଲେ। ଦେଖୁନ୍। 5800 ଆସବା। ନାନୀ, 5800। ହଁ। ବାପରେ, ଦେଖୁନ୍, ଉତ୍କଳ ଲକ୍ଷ୍ମୀ। ହଁ। 5800 ଟଙ୍କାରେ ଗୁଟେ ନୂଆ କଲରରେ ନାନୀ ଘରେ ଇଟା ବୁନେଇଛନ୍। ଦେଖୁନ୍, 5800 ଟଙ୍କାରେ। ୱାଓ, ବଢ଼ିଆ ଲାଗଲା ତିନିଟା ଭେରାଇଟି ଦେଖିକିରି। ଏଥର ଆମେ ଦେଖମା ଆଉ କିଛି କଲେକ୍ସନ। ତ ନାନୀ ଘରେ ଯେନ୍ତା ଷ୍ଟାର୍ଟିଂରେ ବତେଇଛନ୍, ଆଜି ଚାରଟା ଖାସ୍ କଲେକ୍ସନ ଅଛେ, ନାଇଁ ନାନୀ? ହଁ। ଭିଡିଓରେ ଲାଷ୍ଟ ଦେଖିଲେ ଆମେ ଜାନିପାରମା। ହଁ। ଚାଲ, ଠିକ୍। ତ ଘିନବାକେ ଚାହୁଁଛନ୍, ପାଇବାକେ ଚାହୁଁଛନ୍, ଦେଖବାକେ ଚାହୁଁଛନ୍, ତ ଭିଡିଓର ଲାଷ୍ଟ ତକ୍ ବନିଥଉନ୍। ବହୁତ ଖାସ୍ କଲେକ୍ସନ ଅଛେ, ଯେନ୍ଟା କି ନାନୀ ଘରେ ଦେଖାବେ। ପାଟଲି ଅଛି। ନାନୀ, ଧଡ଼ି ସପ୍ଟା ପଡ଼ିଛେ। ହଁ। ଆର୍ ଇଟା ପାଟଲି ଡିଜାଇନ। ହଁ, ପାଟଲି ଡିଜାଇନ। ଆରେ ବାବା, ଦେଖୁନ୍, ନାନୀ ଘରେ ଇଥର ପୁରା କମାଲ ଧମାଲ ବବାଲ ମଚେଇ ଦେଲେ। ଦେଖୁନ୍, ଇନ୍ତା ଡିଜାଇନରେ ପାଟଲି ମଡେଲ ଆନିଛନ୍। ବ୍ଲାଉଜ ପିସ୍ ରେ। ନାନୀ, ବେଲେ କୁଞ୍ଚରେ ଇ ହଲଦିଆଟା ପଡ଼ବା କି ଇଟା ପଡ଼ବା? ଇ ଲାଲଟା ପଡ଼ବା ନା? ବନେ ସୁନ୍ଦର କାମ ହେଇଛେ। ବ୍ଲାଉଜ ରେ ଦେଖୁନ୍ ସପ୍ଟା। ଏନ୍ତା ଧଡ଼ି ସପ୍ଟା ରହେବା। ହଁ। ଆର୍ ରେଟ୍ ରଖିଛନ୍? 6200। 6200। ଦେଖୁନ୍, ପାଟଲି ଡିଜାଇନ ଗୁଟେ ନୂଆ ହିସାବେ ଆନିଛନ୍। ତେହେରୁ ଦେଖୁନ୍ ଆର୍ ଗୁଟେ ଭେରାଇଟି। ଆରେ ବାହ, କଲେକ୍ସନ ଯିଏ ଦେଖିଛନ୍ ଇନୁ ଫିରବାଟା ମୁସ୍କିଲ ହେ। ଖଣେ ଘିନି ଆଇଥିବେ, ଚାର୍ ଖଣ ଘିନିକିରି ଯିବେ, ଆଉ ତାରିଫ କରୁଥିବେ, ଆଉ 10 ଲୋକକୁ ଫେର୍ ଧରିକିରି ଆଇବେ। ଦେଖୁନ୍ କଲେକ୍ସନ କେନ୍ତା ହେଇଛେ। ନାନୀ, ଇତାର ଦାମ ଜଲଦି ଫାଇନାଲ ଡିସକାଉଣ୍ଟ ହିସାବେ ବତ। ଦେଖୁନ୍, ବ୍ଲାଉଜ ପିସ୍ ଅଛେ। 7300। ହଁ। ବ୍ଲାଉଜ ପିସ୍ ବି ଅଛେ ନାଇଁ କେଁ? ସବୁଥି ବ୍ଲାଉଜ ପିସ୍ ଅଛେ। ସବୁଥି ବ୍ଲାଉଜ ପିସ୍। ଠିକ୍। ତ ଜଲଦି ଜଲଦି ଉସର ନାନୀ, ବଢ଼ିଆ ବଢ଼ିଆ କଲେକ୍ସନ ଅଛେ। ଦେଖୁନ୍ ଭେରାଇଟି। ଇ କଲେକ୍ସନ ଦେଖମା, ଆରେ ବାପ ରେ ବାପ, କଲେକ୍ସନ ଦେଖୁନ୍, କଲେକ୍ସନ ଆପଣମାନେ ଦେଖୁନ୍ କେନ୍ତା ହେଇଛେ। ଆର୍ ଇତାର ଦାମ ବି ଜାନମା। ବାପ ରେ ବାପ, ଡିଜାଇନ ଦେଖୁନ୍। ନାନୀ, ଇତାର ଦାମ ଭଲସେ ବତାବେ। 4500। 4500 ଟଙ୍କା। ଦେଖୁନ୍ କେନ୍ତା ହେଇଛେ। ସବୁ ମାନେ ଦେଖୁନ୍, ହାଇଫାଇ A1 କଲେକ୍ସନ ମାନେ ଆଏ। ଆର୍ ଗୁଟେ ଦେଖୁନ୍ ଇ ଭେରାଇଟି, ମେହେନ୍ଦୀରେ ଲାଲ। ଇଟା ବି ପାଟଲି ଅଛେ। ଇଟା ବି ପାଟଲି ହେ? ହଁ। ବାପରେ, କେତେ ଛୋଟ ଛୋଟ କାମ ହେଇଛେ, ଆଉ କେତେ ସଫା କାମ ହେଇଛେ, ଦେଖି ପାରୁଛନ୍। ଇଟା କୁଞ୍ଚରେ ପଡ଼ବା ନାନୀ? ଏଟା କୁଞ୍ଚରେ ପଡ଼ବା। ପାଟଲି ଡିଜାଇନ। ଆର୍ ଆମକୁ ଇଟା ଲଗେଇ ଦେବେ? 6000 ଟଙ୍କା। 6000 ଟଙ୍କାରେ ପାଟଲି ମଡେଲ ସମ୍ବଲପୁରୀ ଶାଢ଼ୀ। ଆର୍ ଦେଖମା କେନ୍ତା କଲେକ୍ସନ ଆସିଛେ। ନାନୀ ଘରେ ଇଥର ଏନ୍ତା କଲେକ୍ସନ ଆନିଛନ୍, କେନ୍ସି ଗାଁ ପଡ଼ା ସହରରେ ଦେଖବାକେ ନାଇଁ ମିଲଥିବା, ଆଜି ଏନ୍ତା କଲେକ୍ସନ ଆନିଛନ୍। ବାପରେ, ଦେଖୁନ୍ କେତେ ଚଉଡ଼ା ଚଉଡ଼ା ଧଡ଼ି ସପ୍ଟା, ତଲେ ଉପରେ ରହୁଛେ, ମଝିରେ ଜିଗଜାଗ ଡିଜାଇନ ରହୁଛେ, ଆର୍ ଧଡ଼ି କାମ ଦେଖୁନ୍। ନାନୀ, ଇଟା ଅଫିସିଆଲ କଲେକ୍ସନ, ମାନେ ଯେନ୍ ମାନେ ଅଫିସିଆଲି କାମ କରୁଛନ୍, ତାଙ୍କର ଲାଗି ବଢ଼ିଆ କଲେକ୍ସନ ଇଟା। ଇଟା କେତେ ଲଗାବେ? 5800। 5800 ଟଙ୍କା। ଦେଖୁନ୍, ଇନ୍ତା କଲେକ୍ସନ ଆପଣମାନେ, ମାନେ ଦେଖବାଟା ମହା ମୁସ୍କିଲ ହେ, ସହଜେ ଇନ୍ତା କଲେକ୍ସନ ଦେଖବାକେ ନାଇଁ ମିଲେ। ମାନେ ପୁରା ହାଇ ଲେଭେଲର ଶାଢ଼ୀ ମାନେ ଆଏ। ରାମା ଗ୍ରୀନରେ ସପ୍ଟା ଅଛି। ରାମା ଗ୍ରୀନରେ ସପ୍ଟା। ନାନୀ, ଇଟା କେତେ ଲଗାବେ? 7000। 7000 ଟଙ୍କା। ପ୍ୟାଟର୍ନ ମାନେ ଆପଣମାନେ ଭଲସେ ଦେଖୁନ୍ କେନ୍ତା ହେଇଛେ। ଦେଖୁନ୍, ଆର୍ ଗୁଟେ କଲେକ୍ସନ ଆପଣମାନଙ୍କୁ ପୁରା ଭଲ ଭାବେ ଦେଖା ହେବା। ଦେଖୁନ୍ କେନ୍ତା କାମ ହେଇଛେ, ପୁରା ଭଲସେ ଦେଖୁନ୍। ନାନୀ, ଦାମ? 6800 ଟଙ୍କା। 6800 ଟଙ୍କା। Single border. Single border, ଉପରେ ସିଙ୍ଗଲ ବର୍ଡର, ତଲେ ସିଙ୍ଗଲ ବର୍ଡର। ତ ଇ କିସମେ କଲେକ୍ସନ ଆଉ ବହୁତ କିଛି ଅଛେ, ଲାଷ୍ଟ ତକ୍ ଦେଖୁନ୍, କଲେକ୍ସନ ନୁହେଁ ସରେ, ବହୁତ କିଛି ବାକି ଅଛେ ଭିଡିଓରେ ଦେଖବାର ଲାଗି। ପିଙ୍କଟା ଦେଖିଥିଲା, ଆର୍ ଏଇଟା ବିସ୍କିଟ କଲର। ନାନୀ, ଆର୍ ଥରେ ଦାମ କ୍ଲିୟର କରିଦେବେ। ଏଇଟା 7000 ଟଙ୍କା। 7000 ଟଙ୍କା। ଦେଖୁନ୍, ଆଗରୁ ଇ ଡିଜାଇନରେ ଗୁଟେ କଲେକ୍ସନ ଦେଖା ହେଇଛେ। ନେକ୍ସଟ କଲେକ୍ସନ ନାନୀ, ଦନାନ ଦନାନ ମାର ବୁଲେଟ ଟ୍ରେନ ହିସାବେ ଦେଖୁନ୍ ଭେରାଇଟି। ପୁଁ ଜୋତିଆ ପହଞ୍ଚି ଗଲା, ଦଶରା ଲାଗିଗଲା। ସପ୍ଟା ବର୍ଡର, ସପ୍ଟା, ମିଲନ ସପ୍ଟା ବର୍ଡର। ଇଟା କେତେ ଲଗାବେ? 5800। ନାନୀ, 5800? ହଁ। ମତେ ତ ନାଇଁ ଲାଗବା ନାନୀ, 5800ରେ ତ ମିଲବାର ବାକି ତ ନାଇଁ ଲାଗବାର, ଜହ ହେଇଥିବା। ମିଲନ ସପ୍ଟା ଅଛି ବର୍ଡରରେ। 5800ରେ ମିଲବା? ହଁ। ପକ୍କା? ହଁ। ଦେଖୁନ୍, 5800ରେ ଆପଣଙ୍କୁ ଇ ଶାଢ଼ୀ ମିଲି ଯାଉଛେ ନାନୀଙ୍କର ଘରୁ। ଇଟା ଶୋରୁମ ନୁହେଁ, ଗୁଦାମ ନୁହେଁ କି ଦୁକାନ ନୁହେଁ, ନାନୀଙ୍କର ଘରେ ଇ ସବୁ ଶାଢ଼ୀ ଆପଣମାନଙ୍କୁ ମିଲୁଛେ ହୋଲସେଲ ଦାମରେ। ୱାର୍କ ଦେଖୁନ୍, ୱାର୍କ ଦେଖୁନ୍ କେତେ ସଫା ହେଇଛେ, ଲାଇନିଂ ଆପଣମାନେ ଦେଖୁନ୍। ଆଚ୍ଛା, ଇତାର ଦାମ ବି ହେଇ ସମାନ? ହଁ, 5800। 5800 ଟଙ୍କା। ସୁପର ଧମାକା ସେଲ୍ ଲାଗଲା, ପୁଁ ଜୁତିଆ ଲାଷ୍ଟ ହେଲା, ଦଶରା ଲାଗଲା। ଦେଖୁନ୍ ଭେରାଇଟି, ଭେରାଇଟି ଚେକ୍ କରୁନ୍। ଆରେ ୱାହ, ବଢ଼ିଆ କାମ ହେଇଛେ, ଧଡ଼ି କାମ ଦେଖୁନ୍, ଧଡ଼ି କାମ। ଇଥି ବ୍ଲାଉଜ ପିସ୍ ଆଏବା? ହଁ। ବ୍ଲାଉଜ ପିସ୍ ଆଏବା। ଆଚ୍ଛା, ଇତାର ଦାମ ଆମକୁ କ୍ଲିୟର କରବେ? 6800। 6800 ଟଙ୍କା। ନେକ୍ସଟ ଭେରାଇଟି ଆମେ ଦେଖମା, ସବୁ କଲେକ୍ସନ ଦେଖମା, ଗୁଟ ଗୁଟ କରି ଦେଖମା, ଚୁନ ଚୁନ କରି ଦେଖମା। ଆଚ୍ଛା, ଦେଖୁନ୍, ଆପଣଙ୍କୁ ପାଟ ଧଡ଼ି ଦରକାର ଥିଲା, ସିଙ୍ଗଲ ଧଡ଼ି ଦରକାର ଥିଲା, ସେ ହିସାବେ କଲେକ୍ସନ ଦେଖୁନ୍, ଦୁଇ ଫୁଲିଆ, ଏକ ଫୁଲିଆ, ଦୁଇ ଫୁଲିଆ ଦେଖଲେ। ଆର୍ ଇଟା ଦେଖୁନ୍ କେନ୍ତା କାମ ହେଇଛେ। ଇଟା ସେ କାମ ଆମ୍ କସି ଭିତରେ ଇଟା ଗୁଟେ ନର୍ତ୍ତକୀ ଡିଜାଇନ ହେଇଛେ। ହଁ। ଆର୍ ଦେଖୁନ୍, ଇଟା ଗୁଟେ କେନ୍ତା ଡିଜାଇନ ହେଇଛେ। ଇଟା ଦୁଇ ତିନିଟା କଲର ବାହାରି ଯିବା। ବାହାରି ଯିବା, ବର୍ତ୍ତମାନ ମିଲି ଯିବା। ଆଚ୍ଛା, ଆମର ଲାଗି ଇଟା କେତେ ରେଟ୍ ଲଗାବେ? 5500। 5500 ଟଙ୍କା। ଦେଖି ପାରୁଛନ୍, ଇନ୍ତା କଲେକ୍ସନ ଆପଣମାନେ କେନ୍ସି ଗାଁ ପଡ଼ା ସହର ଗଲିକେ ଯାଉନ୍, ଖୁଜିଲେ ବି ପାଇ ନାଇଁ ପାରନ୍। ଦେଖୁନ୍, ସବୁ ନୂଆ ନୂଆ ଭେରାଇଟି। ଦେଖୁନ୍, ଡିଜାଇନ କେନ୍ତା ହେଇଛେ, ଧଡ଼ି କାମ ଦେଖଲେ ପୁରା ବଡି କାମ ଦେଖୁନ୍। ଇଟା କାଣା? ଇଟା ଗୁଟେ ଲତା ଧରିକିରି ନର୍ତ୍ତକୀ ଅଛନ୍। ହଁ, ହଁ। ଆର୍ ଇଟା ମୟୂରୀ ଉପରେ ଅଛନ୍ ନାଇଁ? ହଁ। ଇଟା କା ସୂର୍ଯ୍ୟମୁଖୀ ଫୁଲଟେ ଅଛେ। ହଁ। ଆଚ୍ଛା, ଇଟା କେତେ ଲଗାବେ? ଇଟା 6000 ଟଙ୍କା। ବାପରେ, ଭେରାଇଟି ଦେଖୁନ୍, 6000 ଟଙ୍କାରେ ଆସୁଛେ। ଦେଖମା ଆଉ କେନ୍ କିସମର ଶାଢ଼ୀ ବାହାରିବା। ଇଟା ଅଲଗା କଲର। ଅଲଗା କଲର ଦେଖୁନ୍, ଇ ଡିଜାଇନରେ ଆର୍ ଗୁଟେ କଲର ଆସୁଛେ, ଆଉ ଡିଜାଇନ ସମାନ ଅଛେ ନାନୀ? ହଁ, ଡିଜାଇନ ସମାନଟା, ଇତାର ଚାରଟା କଲର, ଚାରଟା ଭେରାଇଟି ବାହାରିବା। ନାନୀ, ଇତାର ଚାରଟା କଲର ବାହାରିବା? ହଁ। ତ ଇଟା ଦୁଇଟା କଲର ବର୍ତ୍ତମାନ ଅଛେ ନାଇଁ? ଯାର ନାନୀ ବହିନ ମାନକୁ ଯୁଡ଼େ ତିନିଟା ବି ଅଛନ୍, ଦେବାର ଲାଗି ହେଲେ ସବୁ କଲର ମିଳିଯିବା। ବଢ଼ିଆ ରହେବା। ଦେଖୁନ୍, ଚାରଟା କଲର ବାହାରିବା ଏଇ ଗୁଟେ ଡିଜାଇନରେ। ନେକ୍ସଟ ଭେରାଇଟି ଦେଖୁନ୍, ଆର୍ କେନ୍ କିସମର ଶାଢ଼ୀ ବାହାରିବା। ଆରେ ୱାହ, ଇଥି କାଣା ମଝିରେ ବମକେଇ ୱାର୍କ ହେଇଛେ ଟିକେ? ହଁ, ବମକେଇ ୱାର୍କ ହେଇଛେ। ଦେଖୁନ୍, କାମ ଦେଖୁନ୍, ଏତଲାଗ ଆପଣମାନେ କେନ୍ସି ଠାନେ ଦେଖି ନାଇଁ ଥିବେ ଏନ୍ତା ଭେରାଇଟି। ଦେଖୁନ୍, ମଝି ମଝିରେ ବମକେଇ ୱାର୍କ ହେଇଛେ। ଆଚ୍ଛା, ଆର୍ ଇତାର ଟିକେ ଆଞ୍ଚଲଟା ଦେଖୁନ୍, ଆପଣଙ୍କୁ ବମକେଇ ଷ୍ଟ୍ରିପ୍ ମିଲୁଛେ। ଦେଖୁନ୍, ବମକେଇ ଧଡ଼ି ମିଲୁଛେ, ଆଉ ସେତାର ଭିତରେ ସମ୍ବଲପୁରୀ ବାନ୍ଧ ପଡ଼ିଛେ, ଦେଖି ପାରୁଛନ୍। ଦେଖୁନ୍, ପୁରା ମୁହୁର କାମ ଦେଖୁନ୍, ଦେଖଲେ। ନାନୀ, ଇଟା ପୁରା ଫାଇନାଲ ଡିସକାଉଣ୍ଟ କରି କହୁନ୍। 5000 ଟଙ୍କା ଆସବା। ନାନୀ, 5000? ହଁ। ଆର୍ ଘାଇ ଇଆଡ଼େ ଉଲ୍ଟେଇ ଦେବେ। ପୁରା ଭଲ୍ ଭାବେ ଦେଖିଦେମା ଭଲସେ। ଦେଖୁନ୍, ଫାଇନାଲ ଆପଣଙ୍କୁ ରାଉଣ୍ଡ ଫିଗର 5000 ଟଙ୍କା ପଡ଼ିଯିବା। ତ ଆର୍ ଗୁଡ଼ାଦୁ କଲେକ୍ସନ ରହେଲା, ଏଣ୍ଡ ତକ୍ ୱାଚ୍ କରୁନ୍, ଜଲଦି ଜଲଦି ଭିଡିଓକେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲ ଥି ନୂଆ ତ ସବସ୍କ୍ରାଇବ କରୁନ୍ ଜଲଦି ଜଲଦି। ଦେଖୁନ୍ ଭେରାଇଟି ଦେଖି ପାରୁଛନ୍। ଆରେ ବାପରେ, ଲାଇନିଂ ଦେଖୁନ୍ କେତେ ସଫା ହେଇଛେ, ପୁରା ଗାର୍ ଘିଚଲା ଲେଖା ହେଇଛେ। ଇଟା ହାଫ୍ ହାଫ୍, ଇଟା ମଝିରେ ଇଟା ସପ୍ଟା ଲାଇନ୍ ଦେଇଛନ୍ ନାଇଁ? ହଁ। ସପ୍ଟାଟେ ପକେଇ ଦେଇଛନ୍, ଠିକ୍। ଆଚ୍ଛା, ଇଟା କେତେ କହୁଛନ୍? 6000 ଟଙ୍କା। ଦେଖୁନ୍, ଇ କଲେକ୍ସନ ଆପଣମାନେ 6000 ଟଙ୍କାରେ ପାଇଯିବେ। ତ ଯେନ୍ ଶାଢ଼ୀ ଆପଣଙ୍କୁ ଭଲ୍ ଲାଗୁଛେ, ସେ ତାର ସ୍କ୍ରିନଶଟ ମାରିକି ନାନୀକୁ ଫୁଲ୍ ଫଟୋ ମାଗୁନ୍, ମିଲବା। ଦେଖୁନ୍। ଗୋଟେ ନୂଆ କଲର ଦେଖୁନ୍। ଆଉ ଡିଜାଇନ ବି ନୂଆ ଅଛେ। ଇଟା ପାଞ୍ଚ କୁଠି ଅଛେ। ପାଞ୍ଚ କୁଠି? ହଁ। ଆଚ୍ଛା, ଆଚ୍ଛା। ଏକ, ଦୁଇ, ତିନି, ଚାରି, ପାଞ୍ଚ। Box pattern. Box pattern collection. ଇତାର ଇତାର ବି ଦୁଇ ତିନିଟା କଲର ଆସିବା। ଆଚ୍ଛା, ଇତାର ବି ଦୁଇ ତିନିଟା କଲର ମିଲବା। ହଁ। ଦେଖୁନ୍, ଇଥି ବ୍ଲାଉଜ ପିସ୍ ଅଛେ କି ନାଇଁ? ବ୍ଲାଉଜ ପିସ୍ ଅଛେ। ଦେଖୁନ୍, ବ୍ଲାଉଜ ପିସ୍ ଅଛେ। ଠିକ୍। ଆର୍ ଇଟା କେତେ ଲଗାବେ? ଇଟା 5800। 5800 ଟଙ୍କା ଦାମ ଆପଣମାନେ ଜାନି ପାରୁଛନ୍। ଦେନ୍ ଆମେ ଇହାଦେ ସେ ଲାଷ୍ଟ ଚାରଟା କଲେକ୍ସନ୍ ଦେଖମା, ଯେନ୍ଟା କି ବହୁତ, ବହୁତ, ବହୁତ ସରପ୍ରାଇଜିଂ କଲେକ୍ସନ୍ ହେ। ନାନୀ ଘରେ ଆମକୁ ବହୁତ ବେଲ ତକ୍ ଇଟା ଅଟକେଇ ନେଲେ ଦେଖବାର୍ ଲାଗି। ଦେଖୁନ୍ ଭେରାଇଟି, ଦେଖୁନ୍, ଖୁଜଲେ ନୁନଲେ ବି ନାଇଁ ପାଇ ପାରନ୍। ନୂଆ ଡିଜାଇନ। ପୁରା ମାର୍କେଟେ ନୂଆ ଆସିଛେ, ନାନୀ ଘରେ ଇ କଲେକ୍ସନ୍ ନୂଆ ବୁନେଇଛନ୍। ଦେଖୁନ୍ ଭଲ୍ ଭାବେ। ତ ଦେଖି ପାରୁଛନ୍, ନାନୀ ଆମକୁ ଇ ସବୁ ଶାଢ଼ୀ ଦାମ ବତାବେ କି କେନ୍ତା? ନାଇଁ, ନାଇଁ। ଆଚ୍ଛା, ଯେ ଫୋନ୍ କଲେ ତାଙ୍କୁ ବତାବେ। ଯେ ପଚରାବା, ଯେ ଫୋନ୍ କଲେ ମୁଇଁ କହିଦେମି। ଚଲୋ, ଠିକ୍। ତାର ବ୍ଲାଉଜ ୱାର୍କ ଅଛି। ଦେଖୁନ୍, ବ୍ଲାଉଜ ପିସ୍‌ରେ ଆପଣଙ୍କୁ ଏନ୍ତା ୱାର୍କ ମିଲବା। ଦେଖିନେଲେ, ଆମେ ନେକ୍ସଟ କଲେକ୍ସନ୍ ଦେଖମା। ଇ ମାନେ ଲେବୁଲର ଆପଣଙ୍କୁ ଆଉ ତିନିଟା ଶାଢ଼ୀ ମିଲବା। ଦେଖୁନ୍, ଆରେ ବାପରେ, ମତେ, ମୁଇଁ ତ ଇତାର ମାନେ ଅସଲ ଦାମ ତ ନାଇଁ ଜାନି, କିଛି ନାଇଁ ହେଲେ ବି 11,000ରୁ 12,000 ହେବା ବାଗିର୍ ଲାଗୁଛେ। ଇଥି ରହେବା ବ୍ଲାଉଜ ପିସ୍? କମ୍ ପଡ଼ବା। ତାନୁ କମ୍ ପଡ଼ବା। ତ ସଠିକ୍ ଦାମ ଜାନବା ଲାଗି ଆପଣମାନେ ନାନୀକୁ ହ୍ୱାଟ୍ସଆପରେ ମେସେଜ କରବେ। ଦେଖୁନ୍, ଇଥି ବ୍ଲାଉଜ ପିସ୍ ବି ଅଛେ କି ନାଇଁ? ଅଛେ। ଅଛେ, ୱାର୍କ ରହୁଛେ। ଦେଖୁନ୍, ହାଲକା ଫୁଲକା କଲେକ୍ସନ୍ ନାଇଁ ନ, ବ୍ଲାଉଜ ପିସ୍‌ରେ ୱାର୍କ ରହୁଛେ। ଦେଖମା, ଆର୍ କେନ୍ତା କଲେକ୍ସନ୍ ବାହାରିବା। ଦେଖୁନ୍, ଟିକେ ଚଉଡ଼ା ଧଡ଼ି ରହୁଛେ, ପାଟ ଧଡ଼ିରେ କାମ ମିଲୁଛେ, ପାଟ ସୂତାରେ, ଆର୍ ମାଛ ଆଉ ତାରା ଡିଜାଇନ ରହୁଛେ। ଦେଖୁନ୍, ଇଟା ତ ମିଲନ ସପ୍ଟାରେ ବକ୍ସ ଡିଜାଇନ ହେଇଛେ, ଦେଖି ପାରୁଛନ୍। ଆର୍ ଇଥି ବି ବ୍ଲାଉଜ ପିସ୍ ମିଲବା? ହଁ, ଇଟା ବି ୱାର୍କ। ଆରେ ଭାଇ, ବ୍ଲାଉଜ ପିସ୍‌ରେ ୱାର୍କ ରହୁଛେ। ତ ଇ ସବୁ ଶାଢ଼ୀର ଦାମ ଆପଣମାନେ ଜାନବା ଲାଗି ନାନୀକୁ ଆପଣମାନେ ହ୍ୱାଟ୍ସଆପରେ ମେସେଜ କରବେ। ଆଚ୍ଛା, ନାନୀ କାଣା ଇତାର ଶାଢ଼ୀ ଦାମ ନିଜର ଆଡ଼ୁ ନାଇଁ ବତାବାର କି ବୁନକର ଆଜ୍ଞା ଘରେ ମନା କରିଛନ୍? ବୁନକର ମାନେ ମନା କରିଛନ୍। ଆଚ୍ଛା, ତ ଇତାର ଦାମ ଜାନବା ଲାଗି ଆପଣମାନେ ନାନୀକୁ ଡାଇରେକ୍ଟ ହ୍ୱାଟ୍ସଆପରେ ମେସେଜ କରବେ, ଇତାର ଦାମ ଆପଣମାନେ ଜାନି ପାରବେ। ତ ଦେଖୁନ୍, ଆର୍ ଗୁଟେ କଲେକ୍ସନ୍। ଆଉ ନାନୀ ଘରେ ତ ଚାରଟା କଲେକ୍ସନ୍ ଲାଷ୍ଟ ପଟିଆ ଦେଖାବେ ବୋଲୁଥିଲେ, ମୋର୍ ଆଡ଼ୁ ଆର୍ ଗୁଟେ କଲେକ୍ସନ୍ ଆପଣଙ୍କୁ ଦେଖା ହେବା, ବହୁତ ସ୍ପେଶାଲ କଲେକ୍ସନ୍ ହେ। ଦେଖୁନ୍, ଇଥି ବି ରହୁଛେ ବ୍ଲାଉଜ ପିସ୍‌ରେ ୱାର୍କ। ତ ଇ ସବୁଥିର୍ ଦାମ ଆପଣମାନେ ଜାନି ପାରବେ, ହ୍ୱାଟ୍ସଆପରେ ମେସେଜ କରୁନ୍। ତ ଫାଇନାଲି ମୋର୍ ଆଡ଼ୁ ଗୁଟେ କଲେକ୍ସନ୍ ଆପଣମାନେ ଦେଖୁନ୍, ବହୁତ ସ୍ପେଶାଲ କଲେକ୍ସନ୍ ହେ। ଆଉ ଇତାର ଦାମ ବି ଆପଣମାନେ ନାନୀଙ୍କୁ ହ୍ୱାଟ୍ସଆପରେ ପଚରାବେ, ଦାମ ଜାନି ପାରବେ, ଘିନି ପାରବେ ଆଉ ବ୍ୟବହାର ବି କରି ପାରବେ। ବୁନକର ଆଜ୍ଞାକର ରିକ୍ୱେଷ୍ଟ ହେ କି ଇତାର ଦାମଟା ହାଇଲାଇଟ୍ ନାଇଁ କରାଯାଉ, ବାକି ଆପଣଙ୍କୁ ହେଇ ଦାମରେ ମିଲବା, ଯେନ୍ ଦାମ ଇତାର ମାନେ ଅଛେ। ଅରିଜିନାଲ ପ୍ରାଇସ୍ ଯେନ୍ଟା ଅଛେ, ହୋଲସେଲ ପ୍ରାଇସ୍‌ରେ ମିଲବା। ବାକି ଏନ୍ତା ନାଇଁ ନ ଯେ ଦାମ ନାଇଁ ବତାବା, ତାର ମାନେ ଅଧିକା ଦାମ ନିଆଯିବା। ଦେଖୁନ୍, ଇଥି ବି ବ୍ଲାଉଜ ପିସ୍‌ରେ ୱାର୍କ ରହୁଛେ। ତ ଭିଡିଓକେ ମୁଇଁ ଏନେ କ୍ୱିଟ୍ କରୁଛେ। I Hope ଆଜିର ଭିଡିଓ ଆପଣଙ୍କୁ ବହୁତ ଭଲ ଲାଗିଥିବା। ଆଉ କମେଣ୍ଟ କରି ଜଣାଉନ୍ ଆପଣମାନଙ୍କୁ ଆଜିର ଭିଡିଓ କେନ୍ତା ଲାଗଲା। ତ ନାନୀ କିଛି ମେସେଜ ଦେବାକେ ଚାହୁଁଛନ୍ ତ ଟିକେ ଦେଇଦଉନ୍, କାଣା କହବାକେ ଚାହୁଁଛନ୍? ଆପଣମାନେ ଭିଡିଓଟା ଲାଷ୍ଟ ତକ୍ ଦେଖୁନ୍, ଆଉ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ସବସ୍କ୍ରାଇବ କରୁନ୍। ଆପଣମାନଙ୍କର ଲାଗି ଭାଇ ଜିଉନ୍ତିଆ ଲାଗି ଆଉ ନୂଆ ନୂଆ କଲେକ୍ସନ୍ ମାନେ ଆପଣମାନଙ୍କର ଲାଗି। ସବୁ ଲାଗି ଲାଗି ତିହାର ମାନେ ଅଛେ। ହଁ। ତ ଭିଡିଓକେ ଏନେ କ୍ୱିଟ୍ କରୁଛୁଁ, ଏକା ସାଙ୍ଗେ ଆମେ ଆପଣଙ୍କ ସହିତ ବିଦା ନଉଛୁଁ। ନାନୀ, ଏକ, ଦୁଇ, ତିନି, ଜୁହାର, ନମସ୍କାର, ବାଏ ବାଏ।